କଥା ଥାଉ, କାମ୍ ଦେଖ। ଚାଲ ବନାମା ପନିର୍ କଢ଼େଇର ରେସିପି। ଗ୍ୟାସ୍‌କେ ଅନ୍ କରିକିନା ଗୁଟେ କଢ଼େଇ ବସେଇନେମା। ସେଥିରେ ଜିରା, ଧନିଆ, ଇଲାଇଚି, ଗୋଟମରିଚ୍, ତେଜ୍ ପତର୍, ଲଙ୍ଗ୍, ଡାଲଚିନିକେ ଇନ ଆମେ ଟିକେ ଭାଜିଦେମା। ସେଥିରେ ଏକା 2 ଚାମଚ ତେଲ୍ ଦେଇକରି ପନିର୍‌କେ ମୁଇଁ ଛୋଟ୍ ଛୋଟ୍ ପିସ୍‌ରେ କାଟି ନେଇଛେଁ, ଆପଣ ଆପଣଙ୍କ ହିସାବରେ କାଟବେ। ଆଉ ତାକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକର୍ ତେଲ୍‌ରେ ଭାଜିଦେମା। ଦେଖୁନ୍, ପନିର୍ ବି ହେଇଗଲାନ। ଏହିଦେ ଗୁଟେ ମିଡ଼ିୟମ୍ ସାଇଜ୍‌ର ପିଆଜ୍ ଆଉ କ୍ୟାପ୍ସିକମ୍‌କେ ମୁଇଁ ଟିକେ ହାଲକା ସା ଭାଜି ନଉଛେଁ। ଟିକେ ସିଝବାର୍ ତକର୍ ଭାଜିବେ, ବେଶୀ ସିଝାବାର୍ ନାଇଁନ। ସେଟାକେ ବି ଆମେ କାଢ଼ି ନେମା। ଆଉ ସେ ତେଲ୍‌ରେ ଏକା ଏହିଦେ ଗୁଟା ଜିରା ଫୁଟେଇକିନା ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍‌ର ପିଆଜ୍‌କେ ପୁରା ଛୋଟ୍ ଛୋଟ୍ କରି କାଟି ନେଇଥିନି, ସେ ପିଆଜ୍‌କେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକର୍ ଆମେ ଭାଜି ନେମା। ଦେଖୁନ୍, ଇନ ପିଆଜ୍ ଭାଜି ହେଲାନ, ଏଥିରେ ମୁଇଁ ଅଦା ଲେସୁନ୍‌ର ପେଷ୍ଟ 1 ଚାମଚ ପକେଇ ଦେଇକିନା ଏଟାକେ ବି ଟିକେ ଭାଜି ନେମି। ଏହିଦେ ଗୁଟେ ମିଡ଼ିୟମ୍ ସାଇଜ୍‌ର ଟମାଟୋ କାଟିକିନା ରଖିଥିନି, ହେଟାକେ ବି ଟିକେ ଭାଜିଦେମା, ତାର୍ ପାଏନ୍ ଯେନ୍ତା ମରିଯିବା। ତାର୍ ଉପରେ ଏହିଦେ ଟିକେ ନୁନ୍ ଦେଇକିନା ଏଟାକେ ଟିକେ ବେଲ୍ ଭାଜିଦେମା। ଟିକେ ହଲ୍ଦି ଗୁଣ୍ଡ ଦେଇଦେମା, ଟିକେ ଭାଜିଦେମା ଏହିଦେ। ଏହିଦେ ଯେନ୍ ସେ ମସଲାକେ ଆମେ ଯେନ୍ ତାୱାରେ ଭାଜିଥିନା, ହେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକିନା ପାଉଡ଼ର ବନେଇ ଦେଇଛେଁ। ସେ ପାଉଡ଼ରରୁ 1 ଚାମଚ ମୁଇଁ ଇନ ଦେଇ ଦେଇଛେଁ। ମସଲାକେ ମିନିଟେ ତକର୍ ଭାଜି ନେମା, ଟିକେ ହାଲକା ସା ପାଏନ୍ ଦେଇକରି ଭାଜିଦେବେ। ଇନ ମୁଇଁ ଫ୍ରେଶ୍ କ୍ରିମ୍ ଟିକେ ନେଇଯାଇଛେଁ, ଯଦି କ୍ରିମ୍ ନାଇଁନ ବେଲେ ଗୁରସ୍‌ର ସର୍ ବି ଆପଣ ଇନ ଦେଇପାରବେ। ରାନ୍ଧି ଯିମି ଆଉ ମୁଇଁ କିଛି କାଣ୍ଡ ନି କରମି, ଇଟା ତ ଇମ୍ପସିବଲ୍ ଏ। ଦେଖୁନ୍, ଟିକେ ପାଏନ୍ ଦେବାର୍ ଛାଡ଼ି ଇନ ମୁଇଁ ଦେଇ ଦେଇଛେଁ ଇହିଦେ କେତେଟେ ପାଏନ୍। ଇଟାକେ ଇହିଦେ ଅଟାବାର୍ ପଡ଼ବା। ଗ୍ୟାସ୍‌ର ଫ୍ଲେମ୍‌କେ ବଢ଼େଇକିନା ଏଟା ମୁଇଁ ପାଏନ୍ ଅଟାବାରେ ଲାଗିଛେଁ। ପାଏନ୍ ଅଟି ଗଲାନ, ଇହିଦେ ଯେନ୍ ସିମଲା ମିର୍ଚ ଆଉ ପିଆଜ୍ ଭାଜିକିନା ରଖିଥିନା ସେଟା ଆଉ ପନିର୍‌କେ ଏଡ଼୍ କରିକିନା ମସଲା ସାଙ୍ଗେ 2 ମିନିଟ୍ ତକର୍ କଷିଦେମା। ଯେନ୍ ପନିର୍ ଆଉ ଯେନ୍ ପିଆଜ୍ ଆରୁ କ୍ୟାପ୍ସିକମ୍ ଯେନ୍ କାଟିଥିନା, ହେଥିରେ ମସଲା ବହୁତ୍ ଭଲ୍‌ସେ ଭେଦିଯିବା ଭିତର୍‌କେ ଆଉ ତାର୍ ଟେଷ୍ଟ ଆହୁରି ବଢ଼ିଯିବା। ଏଟା କଷି ହେଇ ସାରଲାନ, ଇହିଦେ ଏଥିରେ ମୁଇଁ ଟିକେ ପାଏନ୍ ଦେଇଦେମି ଗ୍ରେଭିର୍ ଲାଗି। ଆପଣକେ ଯେତ୍କି ଗ୍ରେଭି ଦରକାର୍, ଆପଣ ସେ ହିସାବରେ ପାଏନ୍ ଦେଇକିନା ଏଟାକେ ସେତ୍କିରେ ରଖ୍ବେ। ମତେ ରୁଟି ଖାଇବାର୍ ଅଛେ ବେଲେ ମୁଇଁ ଇନ କମ୍ ଗ୍ରେଭି କରିଛେଁ। ଇହିଦେ ଏଟାକେ ଆମେ ଟିକେ ଡବକେବାର୍ ଲାଗି ଛାଡ଼ିଦେମା। ଆମର୍ ପନିର୍ ହେଇଗଲାନ ରେଡ଼ି। ରେସିପିକେ ଥରେ ଟ୍ରାଏ କରବେ, କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ନିଶ୍ଚୟ ବତାବେ। ଆଉ ଏନ୍ତା ମଜେଦାର ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you, tata, bye bye.